ଆଜ୍ଞାମାନେ ଜୁହାର। ଗୁରୁଦେବ ମିଡ଼ିଆ ୟୁଟ୍ୟୁବ୍ ଚ୍ୟାନେଲର ନାଟୁଆ ଜୀବନ କାର୍ଯ୍ୟକ୍ରମକେ ମୁଇଁ ଡୋଲାମଣି ମହାକୁର ଆପଣମାନକୁ ସ୍ୱାଗତ କରୁଛେଁ। ନାଟୁଆ ଜୀବନ କାର୍ଯ୍ୟକ୍ରମରେ ଆମେ ଆମର ଅଞ୍ଚଳରେ ମଞ୍ଚ ନାଟକ, ଅସୁର ଦରବାର, ସିନେମା, କମେଡି ଆଦିରେ ଅଭିନୟ କରି ସୁନାମ ଅର୍ଜିଥିବା କଳାକାରମାନକୁ ସାମିଲ କରମୁ। ତାକର ବାବଦେ, ତାକର କଳାକାରୀ କୃତି ବାବଦେ ଆପଣମାନକୁ ଜଣାମୁ। ମଞ୍ଚ ନାଟକ ଆମର ଅଞ୍ଚଳରେ ପହେଲା ସୌଖିନ ହିସାବେ ହେଉଥିଲା। ପରେ ପରେ ବ୍ୟବସାୟିକ ଆକାରେ ନେଇ ଅନେକ ନାଟ୍ୟଦଳମାନେ ଗଠନ କରାହେଲା। ବ୍ୟବସାୟିକ ନାଟପାର୍ଟିମାନକେ ଆମର ଅଞ୍ଚଳର ଅନେକ ସଫଳ ନାଟୁଆ ଦୀର୍ଘ ଦିନ ଧରି ଅଭିନୟ କରି ଆସୁଛନ୍। ବେଶ ଦୁଇ ପଇସା ପାଇକରି ନିଜର ଗୁଜରାଣ ବି ମେଣ୍ଟେଇ ପାରୁଛନ୍। ମଞ୍ଚ ନାଟକରେ ସକାରାତ୍ମକ ଚରିତ୍ର ଭିତରେ ନାୟକ ଚରିତ୍ର ମୁଖ୍ୟ ଏ। ଜଣେ ଅଭିନେତା ନାୟକ ଚରିତ୍ର କରବାରକେ ହେଲେ ତାହାକେ ଆକର୍ଷଣୀୟ ଚେହେରା ଥିବା ସାଙ୍ଗେ ସୁନ୍ଦର ଅଭିନୟ ଆରୁ ନାଚି ଜାନୁଥିବା ଜରୁରୀ। ସେଥିର୍ଲାଗି ନାୟକ ଚରିତ୍ରମାନେ ହାତଗନ୍ତି ଥିସନ୍ ଆରୁ ତାକର ଡିମାଣ୍ଡ ବି ଯାତ୍ରା ପାର୍ଟିମାନକେ କାହୁଁ କାଣା ଥିସି। ଆଜ୍ ତାହେଲେ ଆସୁନ୍, ନାଟୁଆ ଜୀବନ କାର୍ଯ୍ୟକ୍ରମର 2 ନମ୍ବର ଭାଗରେ ଆମର ଅଞ୍ଚଳର ଜଣେ ସଫଳ ନାୟକ ଅଭିନେତାଙ୍କୁ ଭେଟମା, ତାକର ବାବଦେ ବହୁତ କଥା ଜାନମା। ଆଜ୍ଞା ଜୁହାର। ଜୁହାର। ଗୁରୁଦେବ ମିଡ଼ିଆ ୟୁଟ୍ୟୁବ୍ ଚ୍ୟାନେଲର ବନରମଲ୍ଲୀ କାର୍ଯ୍ୟକ୍ରମକେ ଆମେ ଆପଣଙ୍କୁ ସ୍ୱାଗତ କରୁଛୁ। ଧନ୍ୟବାଦ ଆଜ୍ଞା। ଆପଣଙ୍କର ପରିଚୟ ଆମର ଦର୍ଶକମାନଙ୍କୁ ଟିକେ କହିବେ। ପହଲା ଆପଣଙ୍କୁ ଶତ ଧନ୍ୟବାଦ। କାଏଁ ହେଲା ଯେ କି ଆମର ପଶ୍ଚିମ ଓଡ଼ିଶାର ଲୋକାଲ କଳାକାରମାନଙ୍କୁ ଆପଣ ଫୋକସ୍ରେ ଆନବାର୍ ଲାଗି ଯେନ୍ ପ୍ରଚେଷ୍ଟାଟା କରିଛନ୍, ଆପଣଙ୍କର ପ୍ରଚେଷ୍ଟାଟା ଜାରି ରହୁ, ସେଥିଲାଗି ବହୁତ ବହୁତ ଧନ୍ୟବାଦ। ମୋର ପରିଚୟ ହଉଛେ ସୁମନ୍ତ କୁମାର ଦାସ, ଗାଁ ଲୁଡ଼କିବେଡ଼ା, ପୋଷ୍ଟ ବେହେରାମାଲ, ଥାନା ଡୁଙ୍ଗରିପାଲି, ଜିଲ୍ଲା ସୁବର୍ଣ୍ଣପୁର। ମୁଇଁ ଓଡ଼ିଆ ଛୁଆ ଏ, ଓଡ଼ିଶାର ଛୁଆ ଏ। ଆପଣଙ୍କର ପରିବାରରେ କିଏ କିଏ ଅଛନ୍, କାଣା କାଣା କରସନ୍, ସେ ବାବଦେ ଟିକେ କହୁନ୍। ମୋର୍ ପରିବାର ବଏଲେ ମୋର୍ ସ୍ତ୍ରୀ, ମୋର୍ ଝିଅଟେ, ପୁଅଟେ ଆଉ ବାପା। ମୋର୍ ସ୍ତ୍ରୀଙ୍କର ନାଁ ହଉଛେ ଶ୍ରଦ୍ଧାଞ୍ଜଳି ଦାସ, ଝିଅ ସୌମ୍ୟାରାଣୀ ଦାସ, ପୁଅ ସ୍ମରକ ଦାସ, ଆଉ ବାପାଙ୍କର ନାଁ ହଉଛେ ମିତ୍ରଭାନୁ ଦାସ, ଯେ କି ବର୍ତ୍ତମାନ ବୟସ୍କ ହେଇଗଲେଣି, ଆରୁ ସେ ବର୍ତ୍ତମାନ ବେଡ୍ ରେଷ୍ଟ, ଟିକେ ଦୁର୍ବଳ ହେଲେନ। ତଥାପି ମୁଁ ଘରେ ସବୁ ମ୍ୟାନେଜ୍ କରୁଛେଁ ମତେ, ହଁ। ଆମେ ଭଗବାନଙ୍କୁ ପ୍ରାର୍ଥନା କରୁଛୁଁ, ଆପଣଙ୍କର ବାପାଙ୍କର ଦୀର୍ଘ ଜୀବନ, ସେ ନିରୋଗ ହିସାବରେ ବଞ୍ଚୁନ୍। ଆଉ ଆପଣ ଯେନ୍ ଇ କଳା ଲାଇନ୍କେ ଆସିଛନ୍, କେତେ ବର୍ଷ ବୟସରୁ ଆପଣ ଇ ଅଭିନୟ ଲାଇନ୍କେ ଆସିଲେନ? ଆଜ୍ଞା, ମୁଇଁ ଯେତେବେଳେ ମେଟ୍ରିକ୍ ପଢ଼ୁଥିଲି, ପ୍ରାୟତଃ ଆଗରୁ ପଞ୍ଚମ ଷଷ୍ଠ କ୍ଲାସ୍ରୁ ବି, ମାନେ ତୁଳସୀ ଦୁଇ ପତ୍ରରୁ ବାସେ, ଆପଣ ଜାଣିଥିବେ, ସେନ୍ତାକି ଆମର 5-6 କ୍ଲାସ୍ରୁ ବି ମୋର୍ ଡାନ୍ସ ଫାନ୍ସ ଦେଖିକିରି ସମସ୍ତେ କହିଲେ, ଇଏ ଗୋଟେ ଭଲ୍ କଳାକାରଟେ ହେବା ବୋଲିକିରି। ତାପରେ ମେଟ୍ରିକ୍ ଯେତେବେଳେ ପଢ଼ଲି, ମେଟ୍ରିକ୍ ପଢ଼ଲା ଜୀବନରୁ ମୋର୍ କଳାକାର ଜୀବନଟା ମୁଇଁ ଆରମ୍ଭ କରିଛେଁ। ତାର୍ ଆଗରୁ ସେ ସମୟରେ ମୁଇଁ ଷ୍ଟେଜ୍ ଶୋ ମାନେ କରେଁ, କଲେଜ ଲାଇଫ୍ରେ ଅନେକ ଡ୍ରାମା ବି କରିଛେଁ। ମେଟ୍ରିକ୍ରୁ, ସ୍ପେସିଫିକ୍ ମେଟ୍ରିକ୍ରୁ ମୋର୍ କଳା ଜୀବନଟା ଆରମ୍ଭ ହଏ। ଆପଣଙ୍କୁ ପହଲା କେନ୍ତାକରି ସୁଯୋଗ ମିଲଲା, କିଏ ପ୍ରେରଣା ଦେଲା, କେନ୍ତାକରି ଗୋଟେ ମଞ୍ଚରେ ଆପଣ ଅଭିନୟ କରିପାରିଲେ? ସୁଯୋଗଟା ତ ଯେନ୍ତା କଲେ ବି ଜଣେ ପ୍ଲାଟଫର୍ମ ନାଇଁ ଦେଲେ ଜଣେ ସୁଯୋଗ ନାଇଁ ପାଏ। ମତେ ପହଲା ସୁଯୋଗ ଦେଇଛନ୍ ପ୍ରଫେସନାଲ୍ ହେବାର୍ ଲାଗି ବାଙ୍କିପାଲିର ମୋର୍ ଗୁରୁତୁଲ୍ୟ ହନ୍ ସେମାନେ ବି, ମୋର୍ ସିନିୟର କଳାକାର, ଯେ କି ହଉଛନ୍ ଇନ୍ଦ୍ରମଣି ସାହୁ ଏବଂ ନେପାଳ ପ୍ରଧାନ। ସେ ହିଁ ମତେ ଭଲ୍ ଭାବେ ଗୁଟେ ସୁଯୋଗଟେ ଦେଲେ। ଆର୍ ସେ ଟାଇମ୍କେ ଯେନ୍ ନାଟକର କଥା ମୁଇଁ କହୁଛେଁ, ନାଟକ ପାର୍ଟିର କଥା କହୁଛେଁ, ବାଙ୍କିପାଲି ପୂର୍ଣ୍ଣମାସୀ ଅପେରା, ସେ ଟାଇମ୍ରେ ବନେ ନାଁ କରିଥିଲା। ବାଙ୍କିପାଲି ଯାତ୍ରା ପାର୍ଟି ଆପଣଙ୍କର ପହଲା ପ୍ଲାଟଫର୍ମ? ଆଜ୍ଞା। ଏତେ ଦିନ ଯେନ୍ ଆପଣ ନାଟୁଆ ଜୀବନ ନିର୍ବାହ କରିଛନ୍, ଇ ଭିତରେ ଆପଣଙ୍କର ଗୁରୁ କିଏ କିଏ ଆନ୍? କାହା କାହାକୁ ଗୁରୁ ହିସାବେ ଗ୍ରହଣ କରିଛନ୍, ତାଙ୍କ ଠାନୁ ଦୀକ୍ଷା ନେଇକରି ଏତେ ଦୂର ଆଗକେ ଯାଇଛନ୍? ଯାହା ବି ହଉ, ବହୁତ ସୁନ୍ଦର କଥାଟେ ପଚରାଲେ। କାଏଁ ଯେ ଗୁରୁ ନ କଲେ ହେ ଅର୍ଜୁନ, କାହିଁ ପାଇବୁ ଦିବ୍ୟ ଜ୍ଞାନ। ନିଶ୍ଚିତ। ପ୍ରକୃତ କଥା। ସେଥିର୍ଲାଗି ମୁଇଁ କହୁଛେଁ, ମୋର୍ ପ୍ରଥମ ଗୁରୁ ହଉଛନ୍, ନାଟ୍ୟ ଗୁରୁ ହଉଛନ୍ ବିନୋଦ ବିହାରୀ ଦାସ, ଯେ କି ଆଙ୍ଗୁଠି ଧରିକିରି ଆମକୁ ମାନେ ଟୁଣେ ପାଏନ୍ ପିଇକିରି ବି ଟୁଣେ ଡାୟଲଗ୍ ଶିଖେଇଛନ୍, ଟୁଣ୍ ଧରିକିରି ବି। ତାପରେ ପ୍ରଫେସନାଲ ମୋର୍ ଦ୍ୱିତୀୟ ଗୁରୁ ହଉଛନ୍ ବିଜୟ କୁମାର ଦାସ, ଯିଏକି ହଉଛନ୍ ପୂର୍ବ ଓଡ଼ିଶାର ସାର୍। ତାଙ୍କର୍ନୁ ମୁଇଁ ବର୍ତ୍ତମାନ ପର୍ଯ୍ୟନ୍ତ, ଆଉ ଗୁଟେ ଅଶୋକ ସାର୍ ବି ଅଛନ୍, ମୋର୍ ଡିରେକ୍ଟରଟେ, ଗୁରୁ ସାର୍। ସମସ୍ତଙ୍କର୍ନୁ ମୁଇଁ ବର୍ତ୍ତମାନ ନିର୍ଦ୍ଦେଶନା ପାଇକରି ଅଭିନୟ ଜୀବନରେ, ହଁ, ଆଗକେ ଆଗକେ ଯାଉଛେ। ସେ ଗୁରୁମାନଙ୍କର ଆଶୀର୍ବାଦ ଏନ୍ତା ସବୁଦିନ ଥାଉ ଆର୍ ଆପଣ ଆଗକେ ଆଗକେ ଯାଉଥାଉନ୍, ଏଇଟା ଆମେ କାମନା କରୁଛୁ। ଆଜ୍ଞା। ଇ ବର୍ଷ ଆପଣ କେନ୍ ଯାତ୍ରା ପାର୍ଟିରେ ଅଭିନୟ କରୁଛନ୍? ମୋର୍ ଅଭିନୟ କଣ୍ଟିନ୍ୟୁ ଅଛେ ବୀର ବଜରଙ୍ଗ ଗଣନାଟ୍ୟ ହେର୍ଲିପାଲି। ଆପଣ ବି ଜାଣିଥିବେ, ଆଉ ପଶ୍ଚିମ ଓଡ଼ିଶାର ସମସ୍ତ ଦର୍ଶକ ବି ଜାଣିଛନ୍ ଯେ ବୀର ବଜରଙ୍ଗ ଗଣନାଟ୍ୟ ହଉଛେ ଗୁଟେ ଆଗ ଧାଡ଼ିର ପାର୍ଟି। ଆଗରୁ ବଢ଼ିଆ ବଢ଼ିଆ ନାଟକ କରୁଥିଲା। ଆର୍ ଇ ବର୍ଷର ନାଟକ ହଉଛେ, ଗଲା ବର୍ଷ କରିଥିଲା ବାଘ ବାଘୁଣୀର ପ୍ରେମ କାହାଣୀ, ଆଉ ଇ ବର୍ଷର ନାଟକ ହଉଛେ ଈଶ୍ୱର ଆଲ୍ଲା ତେରେ ନାମ। ସେ ଈଶ୍ୱର ଆଲ୍ଲା ତେରେ ନାମ ନାଟକର ଗୁଟେ ସଂଳାପ ଆମର ଦର୍ଶକମାନଙ୍କୁ ଶୁଣା। ନିଶ୍ଚିତ ଭାବେ। କିନ୍ତୁ ଇଟା ଈଶ୍ୱର ଆଲ୍ଲା ତେରେ ନାମର ସଂଳାପ ନୁହେଁସେ, ଇଟା ହଉଛେ ଲଭ୍ ବେସ୍ ନାଟକ ବାଘ ବାଘୁଣୀର ପ୍ରେମ କାହାଣୀ। ଯେନ୍ଟା ଆପଣ ଅଭିନୟ କରିଛନ୍, ସେ ନାଟକର ରଚନା ଏବଂ ନିର୍ଦ୍ଦେଶନା ଯଦି କହିଦେଲେ ଆମର ଦର୍ଶକମାନେ ବି ଆଉ ଟିକେ ଜାଣିପାରତେ। ସିଓର, ସିଓର ଆଜ୍ଞା। ବାଘ ବାଘୁଣୀର ପ୍ରେମ କାହାଣୀ ନାଟ୍ୟ ରଚନା କରିଛନ୍ ବିଜୟ କୁମାର ଦାସ, ନିର୍ଦ୍ଦେଶନା ବି ଦେଇଛନ୍ ବିଜୟ କୁମାର ଦାସ, ସଙ୍ଗୀତ ବି ବିଜୟ କୁମାର ଦାସ ଏବଂ ସଂଳାପ ସନ୍ଧ୍ୟାରାଣୀ ଦାସ। ଆପଣଙ୍କର ଭୂମିକା ସେଥି କାଣା ଥିଲା? ଆଉ ସେଥି ମୋର୍ କ୍ୟାରେକ୍ଟର ନାଁ ହଉଛେ ଶୁଭକାନ୍ତ, ଗୋଟେ ଫରେଷ୍ଟ ରେଞ୍ଜର ଅଫିସର ଶୁଭକାନ୍ତ ଦାସ। ସକାରାତ୍ମକ ନାୟକ। ନିଶ୍ଚିତ ଭାବେ। ଆଉ ମୁଇଁ ସକାରାତ୍ମକ ନାୟକକେ ବହୁତ ପସନ୍ଦ କରସି। ଆର୍ ସେଠାନୁ ଆପଣ ଯଦି ଆଉ ଟିକେ ଜାନବାର୍ ଲାଗି ଚାହେଁବେ, ଫ୍ରଷ୍ଟ୍ରେସନ୍ ରୋଲ୍, ମାନେ ହତାଶ ପ୍ରେମିକ ରୋଲ୍ କରବାର୍ ଲାଗି ମତେ ବହୁତ ବଢ଼ିଆ ଲାଗ୍ସି। ଆର୍ ବହୁତ ଲାଇକ୍ କରସି ବି ମୁଇଁ ସେ କ୍ୟାରେକ୍ଟରକେ। ଆର୍ ସେଟା ଇଏ ଶୁଭକାନ୍ତଟା ବି ସେ ଟାଇପ୍ର କ୍ୟାରେକ୍ଟର ଏ। ସେ ନାଟକର ଗୋଟେ ସଂଳାପ ଆମେ ଶୁଣବାର୍କେ ଚାହୁଁଛୁ ଆପଣଙ୍କର ଠୁଁ। ନିଶ୍ଚିତ ଭାବେ ଆଜ୍ଞା। ତମକୁ ବଞ୍ଚିବାକୁ ହବ ସାଥୀ, ତମକୁ ବଞ୍ଚିବାକୁ ହବ। ଜୀବନର ସବୁ ଖୁସିକୁ ଏକାଠି କରି ତୁମ ହାତ ଅଞ୍ଜଳିରେ ଅଜାଡ଼ି ଦେବା ପାଇଁ ତମେ ଶୁଭ ସବୁଦିନ ପାଇଁ ବଞ୍ଚିଛି ସାଥୀ। ପ୍ରେମ, ପ୍ରେମ ଶିଖଉଛ ମତେ, ଭଲ ପାଇବା ଶିଖଉଛ ମତେ। ତମେ କ'ଣ ଜାଣିବ ପ୍ରେମର ନାମ କ'ଣ, ପ୍ରେମର ସଂଜ୍ଞା କ'ଣ? କିନ୍ତୁ ମୁଁ କହୁଛି ଶୁଣ, ବିଶ୍ୱାସର ଅନ୍ୟ ନାମ ଜୀବନ, ଭରସାର ଅନ୍ୟ ନାମ ହେଉଛି ମୃତ୍ୟୁ। ଯୋଉଠି ବିଶ୍ୱାସ ଥାଏ, ସେଠି ଜୀବନ ହିଁ ଥାଏ, ଆଉ ଯୋଉଠି ସନ୍ଦେହ ଥାଏ, ସେଠି ମୃତ୍ୟୁ ସବୁବେଳେ ଆବୋରି ବୁଲୁଥାଏ। ତମେ ମତେ ବିଶ୍ୱାସ କର, ମୁଁ ତମକୁ କେବେ ପଛେଇ ଦେବିନି, କେବେ ତମଠାରୁ ମୁଁ ବାଟବଣା ହେଇ ଆଗକୁ ଯାଇପାରିବିନି ସାଥୀ। ତମେ ଯୋଉଠି ଅଛ, ମୁଁ ବି ସେଇଠି ଅଛି। ବହୁତ ସୁନ୍ଦର ସଂଳାପ ଥିଲା, ଯେନ୍ଟା କି ଆପଣଙ୍କର ପାଟିରେ ଆହୁରି ମଧୁର ଲାଗୁଛି, ଆମର ଦର୍ଶକମାନଙ୍କୁ ବହୁତ ଆମୋଦିତ କରିଥିବା ବୋଲି ମୁଇଁ ଅନୁଭବ କରୁଛି। ଆଜ୍ଞା। ଆପଣ ଯେତେବେଲେ ପହେଲା ଅଭିନୟ କଲେ, ସେଟା କେନ୍ ନାଟ ପାର୍ଟି ତରଫରୁ କେନ୍ ଜାଗାରେ ପରିବେଶିତ ହେଇଥିଲା, ଆଉ କେନ୍ ନାଟ ଥିଲା ସେଦିନର ନାଟକର ନାଁ, ଆଉ ସେଦିନର ଅନୁଭୂତି ଆପଣ ଟିକେ ଆମର ଦର୍ଶକମାନଙ୍କୁ ସେୟାର କରିବେ। ଠିକ୍ କଥା ଆଜ୍ଞା। ପ୍ରଫେସନାଲ ହିସାବେ ମୁଇଁ ତ ପହେଲା ମା ପୂର୍ଣ୍ଣମାସୀ ଅପେରା ବାଙ୍କିପାଲିରେ ଯୋଗଦାନ କଲି। ଆର୍ ସେ ଟାଇମ୍କେ ମୁଇଁ ନାୟକ ଭୂମିକା ନାଇଁ କରୁଥାଇ, ନେଗେଟିଭ୍ ରୋଲ୍ ମାନେ କରୁଥିଲି। ଆର୍ ସେ ନାଟକର ନାଁ ହଉଛେ ଜେଲ୍ ଭିତରେ ଭାଇ ଭଉଣୀ ବା ଶୁଆ ସାରିଗଲେ ପଞ୍ଜୁରୀ ଛାଡ଼ି। ପହେଲା ଏଇଟା ଆମେ ପହେଲା ମଞ୍ଚସ୍ଥ କରିଥିଲୁ ଆମେ ଗାଇସିଲେଟ୍ ବ୍ଲକର କନ୍ଦାଗାଡ଼ ଗାଁରେ। ବହୁତ ବଢ଼ିଆ, ସମସ୍ତେ ପ୍ରଶଂସନୀୟ ନାଟକ ହେଇଥିଲା। ଦର୍ଶକ ବହୁତ ପ୍ରଶଂସା ବି କରିଥିଲେ ସକାଳେ, ସେଟା ତ ଭୁଲି ନ ହୁଏ। ବହୁତ ସୁନ୍ଦର କଥା। ଆର୍ ପ୍ରଫେସନାଲ ମାନେ ମୁଁ ଦେଖିଲି ଯେ ଅଭିନୟଟା ପ୍ରକୃତରେ ଜୀବନ୍ତ, ସେନୁ ମତେ ଲାଗଲା। ଯେତେବେଳେ ପହେଲା ହେଇକିରି ଯେତେବେଳେ ଗୋଟେ ଷ୍ଟେଜରେ ଆପଣ ଠିଆ ହେଇଛନ୍, କେନ୍ତା ଲାଗୁଥିଲା? ତାମାନେ ଡାଇଲଗ ପାସରି ହେବା କେଁ ଡର ଲାଗୁଥିଲା କି କେନ୍ତା ଲାଗୁଥିଲା, ହେଟା ଟିକେ ସେୟାର। ସତ୍ କଥା ଆଜ୍ଞା, ଯେହେତୁ ମୁଇଁ ନୂଆ ନୂଆ ପାଦ୍ ଦଉଛେଁ ସେ ଇ ଲାଇନ୍ରେ, ଅଭିନୟ ଲାଇନ୍ରେ, ଡର ତ ଲାଗ୍ବା ନିଶ୍ଚିତ ଭାବେ। କିନ୍ତୁ ହଜାର ଦର୍ଶକକେ ଦେଖିଲେ ବର୍ତ୍ତମାନ ଯେନ୍ତା ମୁଇଁ ଆକ୍ୱେଣ୍ଟେଡ୍ ହେଇଗଲିନ ନାଟକ ସହିତ, ସେଟା ମୁଇଁ ନିଶ୍ଚିତ ଭାବେ ଡର ଲାଗ୍ବା। ଆପଣ ବଢ଼ିଆ ପ୍ରଶ୍ନଟେ କଲେ। ଡର ଲାଗଲେ ବି ପହେଲା ମାନେ ସିନିୟର କଳାକାରମାନଙ୍କୁ ବୁଝେଁ, କାଣା ଟିକେ ଭୁଲ୍ ହେଲା କେଁ, ଇ ଡାଇଲଗ୍ଟା ଭୁଲ୍ ହେଲା କେଁ, କିନୁ ମୋର୍ କାଉଣ୍ଟିଂ ଫେଲ୍ ହେଲା କେଁ ବୋଲେ ମୁଇଁ ଇନ୍ଦ୍ର ଦାକେ, ନେପାଳ ଦାକେ ଏନ୍ତା ବୁଝେଁ, ତାପରେ କହିକିରି ଯାଏ। ଅନେକ ଯାତ୍ରା ପାର୍ଟିରେ ଅନେକ ଜାଗାରେ ନାୟକ ହିସାବେ ରୋଲ୍ କରିଛନ୍। ଆଜ୍ଞା। ଅନେକ ନାୟିକା ମାନଙ୍କର ସାଙ୍ଗେ ଅଭିନୟ କରିଛନ୍ ସହ କଳାକାର ହିସାବରେ। ନାରୀମାନେ ବହୁତ ଈର୍ଷାଲୁ ଥିସନ୍। ନିଜର ହଜବେଣ୍ଡ ଯଦି କେନ୍ ଲେଡିଜ୍ ସାଙ୍ଗେ ଟିକେ ନିବିଡ଼ତା ରହେଲା ବେଲେ ତାହାକୁ ଟିକେ ଈର୍ଷା ଲାଗ୍ସି। ବେଲେ ଆପଣଙ୍କର ପରିବାର କ୍ଷେତ୍ରରେ କେନ୍ତା ଘଟସି? ଆପଣଙ୍କର ପତ୍ନୀ ଆପଣଙ୍କୁ କେନ୍ତା ସନ୍ଦେହ ଚକ୍ଷୁରେ ଦେଖସନ୍ କେଁ, କି ଈର୍ଷା କରସନ୍ ସେ ଆର ନାୟିକା ମାନଙ୍କୁ, କି ଗାଲି ଦେସନ୍ ଆପଣଙ୍କୁ? ହେ ବାବଦରେ ଟିକେ କହୁନ୍। ନାଇଁ, ନେଭର। ଆପଣ ବଢ଼ିଆ ପ୍ରଶ୍ନଟେ କଲେ, ସୁନ୍ଦର କଥାଟେ ବି କହିଲେ, ସୁନ୍ଦର ପ୍ରଶ୍ନଟେ ବି କହିଲେ। ମୁଇଁ ଆପଣଙ୍କୁ ଟିକେ ଆଗରୁ କହିଛେଁ ଯେ ସନ୍ଦେହର ଅନ୍ୟ ନାମ ହେଉଛି ମୃତ୍ୟୁ। ଫେର୍ ବି ଗୁଟେ କଥା ମନେ ରଖିଥାଉନ୍ ଯେ ମଞ୍ଚଟା ମଞ୍ଚ ଏ, ବୁଝିଲେ କି ନି? ରାତି 6 ଘଣ୍ଟା ନାଟକ ଜୀବନରେ ଅନେକ ମାନେ ଅଭିନେତ୍ରୀ ମୋର୍ ଜୀବନରେ ଭଉଣୀ ହିସାବେ ବି ଆଇସନ୍, ମା ହିସାବେ ଆଇସନ୍, କି ସ୍ତ୍ରୀ ହିସାବେ ଆଇଛେ, କି ପ୍ରେମିକା ହିସାବେ ଆଇଛେ। କିନ୍ତୁ ରିଲ୍ ଲାଇଫ୍, ରିଏଲ୍ ଲାଇଫ୍, ମଞ୍ଚରୁ ତଲକେ ଉତରି ଗଲେ ମୁଇଁ ସୁମନ୍ତ ଦାସ ହେଁ, ଯାର୍ କ୍ୱାର୍ଟର ଯିଏ, ଯାର୍ ବାସ୍ତବ ଜୀବନର ସିଏ, ସେ କାହିଁ ଫିଲ୍ କରବେ? ବରଂ ଫିଲ୍ ନାଇଁ କରିକିରି ମୋର୍ ମିସେସ୍ ବରଂ ମତେ ଆର୍ ଟିକେ ପ୍ରେରଣା ଦେସନ୍। ତୁମେ ଦୁନିଆରେ ଆର୍ ଗୁଟେ, ଆର୍ ଟିକେ ଟିକେ, ଯେହେତୁ ଏତେ ବର୍ଷ ଜୀବନ କାଳ ଭିତରେ ତୁମେ କଳାକାରଟେ ହେଇକିରି ବଞ୍ଚି ଆସ୍ଲନ, ଆଗ୍କେ ଗତି କରି ଆସ୍ଲନ, ଆର୍ ଟିକେ ଟିକେ ଧୀରେ ଧୀରେ ଉନ୍ନତି କର ବୋଲି ପ୍ରେରଣା ଦେସନ୍। ଅଲଗା କିଛି ନୋ ଫିଲ୍, କିଛି ଫିଲିଙ୍ଗସ୍ ତାଙ୍କର। ଯେନ୍ତା କି ପ୍ରତ୍ୟେକ ପୁରୁଷର ସଫଳତା ପଛରେ ଜଣେ ନାରୀ ଥାଏ। ଆଜ୍ଞା, ଆଜ୍ଞା। ସେଟା ଆପଣଙ୍କର ପତ୍ନୀ ଆପଣଙ୍କର ସଫଳତାର ସିଓର, ସିଓର। ସେଟା ହଉ, ଆମେ କାମନା କରୁଛୁଁ। ଆଉ ଆପଣ ତ ଅନେକ ଯାତ୍ରା ପାର୍ଟିରେ ନାୟକ ଅଭିନୟ କରୁଛନ୍, ବହୁତ ନାଟ ପାର୍ଟି ଆପଣଙ୍କୁ ଅଫର୍ ଦେଇକରି ଯାଚିକରି ଡାକିକରି ନଉଛନ୍। ଆପଣଙ୍କର କାଣା ଗୁଟେ ଖାସିୟତ ଅଛି ଯେ ଆପଣଙ୍କୁ ଏତେ ପାର୍ଟି ଡାକିକରି ନଉଛନ୍? ଜଣକୁ ନାୟକ ହେବାର୍ ଲାଗି କାଣା କାଣା ତାକର ଗୁଣ ରହିବାର କଥା? ଖାସିୟତ ତ ମୁଇଁ ନିଜେ ନାଇଁ କହିପାରେ, ସେଟା ଦର୍ଶକ ଆଜ୍ଞାମାନେ କହେବେ। କାହେଁ କି ଗୁଟେ କଳାକାର ଲାଗି ଦର୍ଶକ ହଉଛେ ସ୍ୱୟଂ ଭଗବାନ। ଗୁଟେ କଳାକାର ସେ ନାଟକ ହଉ କି ଦଣ୍ଡପାର୍ଟି ହଉ କି ସିନେମା ହଉ କି ସିରିଏଲ୍ ହଉ, ମାନେ କଳାକାରର ଭୁଲ ନିରୂପଣ କେବଳ ଦର୍ଶକମାନେ ହିଁ କରିପାରସନ୍, ଆର୍ ଗୁଟେ କଳାକାରକେ ସଜେଇ ପାରସନ୍ ଦର୍ଶକ କରିପାରସନ୍। ଆର୍ ଆପଣ ବଢ଼ିଆ କ୍ୱେଶ୍ଚନଟେ କଲେ। ମୋର୍ ମାନେ ମୋର୍ ସ୍ପେଶାଲ କାଣା ଖାସିୟତ ଅଛେ ଆର୍ ମତେ ମାଲିକମାନେ କାଣା ନେଉଛନ୍, ସେଟା ଆପଣ ବି ଜାଣିଥିବେ। ଆପଣ ବି ଯେହେତୁ ଗୁଟେ ମିଡ଼ିଆ ପ୍ରୋପାଇଟର, ମିଡ଼ିଆ ସେଣ୍ଟର, ସେଟା ମୁଇଁ ନିଜେ କହବାରଟା ଭୁଲ ହେ, ବୁଝିଲେ କି ନି? ଆର୍ ଆପଣ ଆଉ ଗୁଟେ କ୍ୱେଶ୍ଚନ ଯେନ୍ କଲେ, ଗୁଟେ ନାୟକ ହେବାର୍ ଲାଗି ଯୋଗ୍ୟତା କାଣା କାଣା ହେ, ବଢ଼ିଆ ସୁନ୍ଦର କ୍ୱେଶ୍ଚନଟେ କଲେ। ପୂର୍ବ ଓଡ଼ିଶାର ଅପେରା ପାର୍ଟିରେ ଆଗ ଧାଡ଼ିର ନାୟକମାନେ ଅଛନ୍, ଆର୍ ମୁଇଁ ଫ୍ୟାନ୍, ମାନେ ସେ ନାୟକର ପ୍ରଶଂସକ ମୁଇଁ ଆଏ, ଯିଏ କି ହଉଛନ୍ ସୁଭାଷ ବେହେରା, ଗୁରୁତୁଲ୍ୟ ବି ଆନ୍, ସିନିୟର କଳାକାର। ସୁଭାଷ ବେହେରା ବି ଦିନେ କହିଥିଲେ ଯେ ଗୁଟେ ନାୟକ ପାଇଁ ହ୍ୟାଣ୍ଡସମ୍ ବୟ ଦରକାର ନାହିଁ, ସୁନ୍ଦରତା ଦରକାର ନାହିଁ, ନିଜର ଆକ୍ଟିଭିଟିଜ୍, ନିଜର ପାରଦର୍ଶିତା ହିଁ ସବୁ କିଛି ଆଗକେ ସଫଳ କରସି। ବୋଇଲେ ଗୁଟେ ନାୟକ ହେବାର୍ ଲାଗି ସୁନ୍ଦର ଭାବେ, ସତ୍ କଥା, ରୋମାଣ୍ଟିକାଲି ମାନେ କିଛି ଅଭିଜ୍ଞତା ଥିବାର କଥା, ତାପରେ ଡ୍ୟାନ୍ସ ବାବଦରେ କିଛି ଜ୍ଞାନ ଥିବାର କଥା। ଅଭିନୟ ତ ଜାଣିଛନ୍ ଆପଣ, ଅଭିନୟ ବାବଦରେ ପୁଙ୍ଖାନୁପୁଙ୍ଖ ଜ୍ଞାନ ଥିବାର କଥା। ଏସବୁ ଯୋଗ୍ୟତା ଦରକାର ଗୁଟେ ନାୟକ ହେବାର୍ ଲାଗି। ଆପଣଙ୍କର ଏତେ ଦିନର ନାଟୁଆ ଜୀବନ ଭିତରେ ଗୁଟେ ସ୍ମୃତିଟେ କହୁନ୍, ଯେନ୍ଟା କି ଆପଣଙ୍କୁ ସବୁବେଳେ ମନେ ପକାସି। ନିଶ୍ଚିତ ଭାବେ ଆଜ୍ଞା। ସ୍ମୃତି ବେଲେ ନାଟକ ଜୀବନର ପ୍ରଥମ ପାହାଚ ମୁଇଁ ଯେନ୍ଟା ଯାଇଥିଲି ପୂର୍ଣ୍ଣମାସୀ ଅପେରା ବାଙ୍କିପାଲି, ଏଟା 2001 ସାଲର ଘଟଣା ଆଏ। ଆମେ ନାଚି ଯାଇଥିଲୁ, ଟେଣ୍ଟ ଆମର ପାର୍ଟି ଟିକେଟ୍ ସେଲ୍ ଚାଲିଥାଏ, ଆରୁ ପାର୍ଟି ସିଫ୍ଟିଂ ହଉଥାଏ ଗୁଟେ ଜାଗାରୁ ଅନ୍ୟ। ଆମେ 4 ଦିନ ନାଟକ କରି ସାରଲୁ, ମଞ୍ଚସ୍ଥ କରିକିରି ଗୁଟେ ଅନ୍ୟ ଜାଗାକେ ସିଫ୍ଟିଂ ହଉଥାଏ। ଆର୍ ଆମର ପଶ୍ଚିମ ଓଡ଼ିଶାର ସଭେ ବି ଜାଣିଥିବେ ସୁଲିଆ ଘାଟି ବୋଲିକିରି। ସେ ଟାଇମ୍କେ ଏଟା ମୁଇଁ କିଛି ନାଇଁ ହେଲେ ବି ଦୀର୍ଘ 19-20 ବର୍ଷର ତଳର କଥା କହୁଛେଁ। ସେ ଟାଇମ୍କେ ଆମେ ଇହାଦେ ସିନା ବସ୍ ହେଇଗଲା ଆଜ୍ଞା, ସେ ଟାଇମ୍କେ ଟ୍ରକ୍ ଉପରେ ସଭେ ଯାଉଥିଲୁ ନାଟୁଆ ମାନେ। ଆମର୍ ଟ୍ରକ୍ ହେ ସୁଲିଆ ଘାଟିରେ ପଛକେ ଘୁଚିକିରି ଲେହେଁଟି ଗଲା। ଆର୍ ସେଥି ଦୁଇ ଜଣ କଳାକାର ବି ଆମର୍ ଇଟା ମାନେ ଆମର୍ ଲାଗି ସୂତିକେ ଧରିକିରି ସ୍ୱର୍ଗବାସୀ ବି ହେଲେ, ଆମର୍ ଲାଗି ସେ ଗୁଟେ ଗୁଟେ ଚିହ୍ନା ରଖିକିରି ଯାଇଛନ୍ ଯେ ମାନେ ଯେ କି ହଉଛନ୍ ଚିଙ୍ଗେରକଣ୍ଟାର ମୁସରୁ ଦା ଆର୍ ଗୁଟେ ବାଙ୍କିପାଲିର ସମ୍ପଦ ଦା। ଅନେକ ଲୋକର୍ ଗୋଡ଼ ହାତ ବି ଖଣ୍ଡିଆ ଖାବରା ହେଲା, ସେଥିର୍ ଭିତରେ ମୋର୍ ଗୋଡ଼ ବି ଭାଙ୍ଗି ଯାଇଥିଲା ଆଜ୍ଞା। ଆରୁ ହସ୍ମା କି କାନ୍ଦମା। ହଁ, ହସ୍ମା କି କାନ୍ଦମା। ପ୍ରକୃତରେ ସେଦିନର ଦୁର୍ଘଟଣା ଗୁଟେ ବହୁତ ଦୁଃଖଦ ଏ। ଆଉ ସେ ଦିବଙ୍ଗତ କଳାକାରମାନଙ୍କର ଅମର ଆତ୍ମା ସଦ୍ଗତି ଲାଗି ଆମେ ଭଗବାନଙ୍କ ଠାନେ ଆମର ଚ୍ୟାନେଲ୍ ତରଫରୁ ପ୍ରାର୍ଥନା କରୁଛୁଁ। ଆଜ୍ଞା। ଆପଣ ଯେନ୍ ଏତେ ଅଭିନୟ କରିଛନ୍ ନାଟକ ମାନକେ, ସେଥିରୁ ବେଶୀ ଭଲ୍ ଲାଗିଥିବା ଗୁଟେ ନାଟକର ସଂଳାପ ଆମର ଦର୍ଶକମାନଙ୍କ ଲାଗି ଶୁଣାଯାଉଛି। ଠିକ୍ ଅଛେ, ଇଟା ମୁଇଁ ଅଭିନୟ କରିଥିଲି ବସୁଧା ଗଣନାଟ୍ୟ ରେମତା, ନମସ୍କାର ଓଡ଼ିଶା। ନାଟକର ନାଁ ହଉଛେ ନମସ୍କାର ଓଡ଼ିଶା। ଆଉ ସେଥିରେ ବି ନାଟ୍ୟ ରଚନା, ନାଟ୍ୟ ନିର୍ଦ୍ଦେଶନା ଏବଂ ସଙ୍ଗୀତ ଗୁରୁଶ୍ରୀ ମୋର ଗୁରୁ ବିଜୟ କୁମାର ଦାସ। ଆଉ ସେ ନାଟକର କିଛି ସଂଳାପ ମୁଇଁ କହୁଛେଁ। ମୋ ନାୟିକାର ନାଁ ହଉଛି ଫଗୁଣ। ଫରେ ଫେସନ୍ ବାଲି, ଫରେ ଫସେଇ ଦେଲା, ଫରେ ଫୁଲେଇ, ଆଉ ଫରେ ଫଗୁଣ। କିନ୍ତୁ ଏ ମଳୟ, ଫଗୁଣ ସିନା ଆଜି ନୂଆ ସ୍ୱାମୀକୁ ନେଇ ତା ଚତୁର୍ଥୀ ରାତି ପାଳୁଥିବ, ହେଲେ ମଦ ବୋତଲର ଭିତରେ ଆଜି ଏ ମଳୟ ଖୋଜୁଛି ଖାଲି ଫଗୁଣକୁ। ୟେସ୍, କେବଳ ଖୋଜୁଛି ଫଗୁଣକୁ। ତମେ କୋଉଠି ଅଛ ଫଗୁଣ? କୋଉଠି ଅଛ ତମେ? ବହୁତ ଚମତ୍କାର ସଂଳାପ ଥିଲା ଆପଣଙ୍କର। ଦର୍ଶକମାନେ ଦେଖିଲେ ନିଶ୍ଚିତ ଭାବରେ ବିମୋହିତ ହେଇଯାଉଥିବେ, ଏଇଟା ମୁଇଁ ଅନୁଭବ କରୁଛେଁ। ଆଜ୍ଞା। କେନ୍ କେନ୍ ଯାତ୍ରା ଦଳରେ ଆପଣ ଅଭିନୟ କରିଛନ୍, ଆଉ ଆପଣଙ୍କର ଅଭିନୀତ ନାଟକ ମାନେ କେନ୍ କେନ୍ଟା, ସେ ବାବଦରେ ଟିକେ କହିବେ। ଠିକ୍ କଥା ପଚରେଇଛନ୍। ଆଜକେ 20 ବରଷ ହେଇଗଲାନ ମୋର ଅଭିନୟ ଜୀବନ, ନାଟକ ଜୀବନ। ଆରେ 20 ବର୍ଷର ନାଟକ ଜୀବନ ଭିତରେ ପଶ୍ଚିମ ଓଡ଼ିଶାର ପ୍ରାୟ ଆଗଧାଡ଼ିର ପାର୍ଟିମାନଙ୍କର ସାଙ୍ଗେ ମୁଇଁ ଅଭିନୟ କରିକିରି ଆସୁଛେଁ। ଯେନ୍ଟାକି ହଉଛେ, ପହିଲାରୁ ମୁଇଁ ଆପଣଙ୍କୁ କହିଥିଲି ପୂର୍ଣ୍ଣମାସୀ ଅପେରା ବାଙ୍କିପାଲି, ସତ୍ୟରମ୍ଭା ଅପେରା ସତଲମା, ବସୁଧା ଗଣନାଟ୍ୟ ରେନ୍ତା, ବୀରବଜ୍ର ଗଣନାଟ୍ୟ ହେର୍ଲିପାଲି, ସରଲେଶ୍ୱରୀ ଗଣନାଟ୍ୟ ସରଲା, ମହାରାଜା ପାର୍ଟି ଯେନ୍ଟା ବୋଲସନ୍, ଏନ୍ତା ଅନେକ ପାର୍ଟିରେ ମୁଇଁ ଅଭିନୟ କରିଛେଁ। ସାତଟା ଆଠଟା ପାର୍ଟି ପ୍ରାୟ ଗଲେନ। ହେନ୍ତେ ତ ସବୁ ସୋର୍ ନାଇଁ ହୁଏ। ଆର୍ ନାଟକ ମାନେ ହଉଛେ ନମସ୍କାର ଓଡ଼ିଶା, ଫୁଲେଇ ଫଗୁଣ, ଗପ ହେଲେ ବି କଥାଟି ସତ, ପ୍ରଥମ ପ୍ରେମର ପ୍ରଥମ ଚିଠି, ଲେଖୁ ଲେଖୁ ଲେଖିଦେଲି I love you, ବାଜି ମାରି ମୁଁ ହାରି ନାହିଁ, ବାଘ ବାଘୁଣୀର ପ୍ରେମ କାହାଣୀ, ଏନ୍ତିକରି ବହୁତ ନାଟକ ଅଛେ ଆଜ୍ଞା। ଯେନ୍ଟାକି 20 ବର୍ଷର ନାଟକ ଜୀବନ ଭିତରେ ସବୁ ନାଟ ସୋର୍ କରବାର ବୋଧେ ସମ୍ଭବ ନାଇଁ। ହଁ, ତକଲିଫ ହେବା। ଆପଣ ଆମର ଅଞ୍ଚଳର କେନ୍ କେନ୍ ଏରିଆ ନାଚି ଯାଇଛନ୍ ଆପଣଙ୍କର ନାଟ୍ୟ ଦଳମାନଙ୍କର ତରଫରୁ? ଆମର ଅଞ୍ଚଳର, ଆମର ପଶ୍ଚିମ ଓଡ଼ିଶାରେ ତ ପ୍ରାୟ ସବୁଆଡ଼େ ଖେଳିଛେ ନାଟକ। ଆର୍ ଗୋଟେ ଖୁସିର କଥା, ପୂର୍ବ ଓଡ଼ିଶା ଦୋଳ ପ୍ରୋଗ୍ରାମ ବୋଲିକିରି ଗୋଟେ ହେସି ପୂର୍ବ ଓଡ଼ିଶାରେ। ଆର୍ ଆମର ପଶ୍ଚିମ ଓଡ଼ିଶା ଅପେକ୍ଷା ପୂର୍ବ ଓଡ଼ିଶାରେ କଳାକାର ମାନ୍ୟତା ବେଶୀ ହେ। ମୁଇଁ ଯାହା, I feel that, ମୁଇଁ ଯାହା ଅନୁଭବୀ ଆଜ୍ଞା। ଦୋଳକେ ଆମର ଇଆଡ଼ର ପାର୍ଟି ସିଆଡ଼କେ ବି ଯାଏସି ପୂର୍ବ ଓଡ଼ିଶା, ଅପ୍ ଟୁ ଜଗତସିଂହପୁର, ବାଲେଶ୍ୱର, ମାନେ ପଶ୍ଚିମବଙ୍ଗ ବର୍ଡର ଯାକ। ଇଆଡ଼େ ଆମେ ଛତିଶଗଡ଼ ଭିତରେ ବି ବହୁତ ନାଟକ କରିଛୁଁ, ରାୟଗଡ଼ ଫାୟଗଡ଼ ସବୁ ଭିତରକେ, ମହାସମୁନ୍ଦ ଡିଷ୍ଟ୍ରିକ୍ଟ। ବହୁତ ସୁନ୍ଦର, ବଢ଼ିଆ। ସିଆଡ଼େ ବି ଦର୍ଶକ ପ୍ଲିଜ୍ ଭାବେ ବୁଝିବେ, ବହୁତ ସମ୍ମାନ ବି ଦେସନ୍ ଗୋଟେ କଳାକାରକେ। ଆମର ଇଆଡ଼େ ନାଟକକୁ ଯେନ୍ତା ଟିକେ ଘୃଣା ଚକ୍ଷୁରେ ଦେଖସନ୍, ସେନ୍ତା ସିଆଡ଼େ। ଆମର ଇଆଡ଼ୁ ଇଆଡ଼େ ଆଜ୍ଞା ଡିଫରେଣ୍ଟ ଏତ୍କି ହେ, ଇଆଡ଼େ କୀର୍ତ୍ତନିଆକୁ ଯେତ୍କି ଭଲ ପାଏସନ୍, ସିଆଡ଼େ ନାଟକକୁ ହେନ୍ତା ବେଶୀ ଭଲ ପାଏସନ୍। ବହୁତ ଗୋଟେ ଖୁସିର କଥା କହିଲେ, ଯେନ୍ଟା କି ଆମର ଲାଗି ଖୁସିର କଥା ଆର୍ ଗର୍ବର କଥା ଯେ ଆମର ଇନର କଳା, ଆମର ହଁ, ଇଆଡ଼ର ଯାତ୍ରା ପାର୍ଟି ମାନେ ପୂର୍ବ ଓଡ଼ିଶାକେ ଯାଇକରି ବି ଅଞ୍ଚଳରେ ଆଜ୍ଞା। ଆଉ ତଥା ଆମର ପଡ଼ୋଶୀ ରାଜ୍ୟରେ ଲୋକପ୍ରିୟତା ଲାଭ କରିଛେ। ନିଶ୍ଚିତ ଭାବେ, ସିଓର। ସେଟା ସେଥିରେ ହକଦାର ବି ଆପଣ ବି ଜଣେ ଆନ୍। ଆଜ୍ଞା, ଆଜ୍ଞା। ବହୁତ ବହୁତ ଧନ୍ୟବାଦ। ବଟ୍ ଆପଣଙ୍କର ନିଶା ହେ କି ପେସା ହେ? ଯେହେତୁ ଆପଣ ଦୀର୍ଘ ଦିନ ଧରିକିରି ଏଥି ସଂଶ୍ଳିଷ୍ଟ ହେଇଛନ୍, ଆଉ ବାହାରେ ସବୁବେଳେ ଯାତ୍ରା କରି ଆସିଛନ୍, ବେଲେ ଘରେ ବି ରୋଜଗାରର ଅନ୍ୟ କିଛି ମାଧ୍ୟମ ନାଇଁ କରିପାରୁଥିବେ। ଆଜ୍ଞା। ତ କେନ୍ତା ଆପଣଙ୍କର ପକ୍ଷରେ ସିଚୁଏସନ୍ ସୃଷ୍ଟି ହେସି, ସେଠି ଆପଣ ଚଲି ପାରୁଛନ୍ କି କେନ୍ତା? ଭେରି ଗୁଡ୍ କ୍ୱେଶ୍ଚନ୍। ଆପଣ ବହୁତ ସୁନ୍ଦର ପ୍ରଶ୍ନଟେ ପଚାରିଲେ। ପହଲା ପହଲା ତ ଆଜ୍ଞା ନାଟକ ଲାଇନଟା, ଅଭିନୟ ଲାଇନଟା ମୋର ସଉକ ଥିଲା। ସଉକରୁ ତାପରେ ଜଷ୍ଟ ଲାଗି ମୁଇଁ ଗୁଟେ ଡ୍ରଗ୍ସ ହିସାବେ ନେଇଗଲି। ଡ୍ରଗ୍ସ ମାନେ ନିଶା ମାନେ କାଣା? ନିଶା ଯେନ୍ଟା କି ଅଭ୍ୟାସଗତ ଅଭାବରେ ପଡ଼ିଯିବାରଟା ହଉଛି ନିଶା। ମାନେ ସେ ଜଣେ ମଦ ଖାଉ, ଜଣେ ନାଟକ ନାଚୁ, ଜଣେ କୀର୍ତ୍ତନ ନାଚୁ, ମାନେ ପହଲା ପହଲା ଗୁଟେ ନିଶାଖୋର କଳାକାର ଥିଲେ ଆଜ୍ଞା। ଆଉ ନିଶାଖୋର କଳାକାର ଅଛେଁ ତାହେଲେ ବି। ଆରୁ ଯେହେତୁ ପେସା କହୁଛନ୍, ପ୍ରଫେସନ୍କେ କହୁଛନ୍, ପ୍ରଫେସନାଲ୍ ବି ହେଇଛେ। ଆରୁ ମୁଇଁ ନିଶ୍ଚିତ ଭାବେ କହେମି, ବର୍ତ୍ତମାନର କଳାକାରମାନେ ପ୍ରଫେସନାଲ୍ କଲେ ବି ଇ ଲାଇନ୍କେ ଚଲବା, ଆରାମରେ କୁଟୁମ୍ବ ବି କିଛି ନା କିଛି ପରିତ୍ରାଣ ହେଇପାରୁଛନ୍। କାଲି ଗୁଟେ ଗୁଟେ କଳାକାର ବର୍ତ୍ତମାନ ଆମର ଇଆଡ଼େ ତ ସବୁ ୱାନ୍ ଡେ ପେମେଣ୍ଟ, 500-700 ଲେଖା ପାଉଛନ୍ ଇହାଦେ। ବହୁତ ବଢ଼ିଆ ଚଲବା, ଗୁଟେ ପରିବାର ଆରାମରେ ଜଣେ ପ୍ରତିପୋଷଣ କରିପାରବା ପ୍ରଫେସନ୍ କଲେ ବି, ମାନେ ସେଠି ସନ୍ଦେହ ନ କିଛି ନାଇନ। ଗୁଟେ ଖୁସିର କଥା ଏ, ଆମର ଅଞ୍ଚଳର ନାଟପାର୍ଟି ମାନଙ୍କର ଯେନ୍ ମାନେ ସଂଶ୍ଳିଷ୍ଟ ରହୁଛନ୍, ସେମାନେ ନିଜର ପେଟ୍ ବି ପୋଷି ପାରବେ। ଆଜ୍ଞା, ଆଜ୍ଞା। ଆମେ ଭାବୁଥିଲୁ ଯେ ପୂର୍ବାଞ୍ଚଳରେ ଯେନ୍ ମାନେ ଅପେରା ପାର୍ଟି ମାନେ ଅଛେ, ସେମାନେ ତାକର ଜୀବିକା ହିସାବେ ଗ୍ରହଣ କରସନ୍। ଆମର ଅଞ୍ଚଳରେ ବି ଏଇଟା ସୁଯୋଗ ସୃଷ୍ଟି ହଉଛି, ଏଇଟା ଗୁଟେ ବଡ଼ ସିଓର, ସିଓର ଆଜ୍ଞା। ଇଛେନ୍ ଯାତ୍ରା ଦଲ ମାନକେ କାଣା ସମସ୍ୟା ମାନେ ହଉଛି? ହେନ୍ତେ ବୋଇଲେ ତ ସମସ୍ୟା ବହୁତ ଗୁଡ଼ାଏ ଅଛେ ଆଜ୍ଞା, ଯେନ୍ଟା କି ଆଗରୁ ସେ କଳାକାର ହଉ କିମ୍ବା ମାଲିକ ପ୍ରଯୋଜକ ମାନେ ବି ହଉନ୍, କଳାକେ ବେଶୀ ଷ୍ଟ୍ରେସ୍ ଦଉଥିଲେ ଆର୍ କଳାକାରକେ ବେଶୀ ଷ୍ଟ୍ରେସ୍ ଦଉଥିଲେ, କଳାକାରକେ ବେଶୀ ମାନ୍ୟତା ଦଉଥିଲେ। କିନ୍ତୁ ଇହାଦେ ହଉଛେ ଇଣ୍ଟରନେଟ୍ ଯୁଗ, ମାନେ ବେଶୀକରି ସ୍ପେସିଫିକ୍ ମୁଇଁ ଦେଖୁଛେ ଯେ ଆଜ୍ଞା, ବର୍ତ୍ତମାନର ମାଲିକ ମାନେ ଯେହେତୁ ରେକର୍ଡାନ୍ସ ଆଉ ଲାଇଟ୍, ମାନେ ଅତ୍ୟାଧୁନିକ ଲାଇଟ୍ ସାଉଣ୍ଡକେ ବେଶୀ ପ୍ରାଧାନ୍ୟ ଦଉଛନ୍, ଆର୍ ନାଟକକେ ପ୍ରାଧାନ୍ୟ ନା ଦେବାର୍, ଯାର୍ ଫଳରେ କି ନାଟକର ମାନ୍ୟତା କମତେଲ୍ କମତେଲ୍ ଯାଉଛେ। ମୁଇଁ ସେଥିର୍ଲାଗି କହୁଛେଁ, ସେ ପୂର୍ବ ଓଡ଼ିଶାର ପ୍ରଯୋଜକ ମହାଶୟମାନେ ହଉନ୍ କି ଆମର ଇଆଡ଼େ ବି ମାଲିକ ଆଜ୍ଞାମାନେ ହଉନ୍, ବିଶେଷ ଅନୁରୋଧ କରୁଛେଁ ଯେ ଭଲ୍ ନାଟକ ରାଇଟରକେ ଲେଖାବାର୍ ଲାଗି ଚେଷ୍ଟା କରୁନ୍, ଆର୍ କଳାକାରକେ ବି କିଛି କିଛି ଆଖି ନଜରକେ ଆନୁନ୍, ଯେନ୍ଟାକି ଅଭିନୟଟା ସବୁଦିନର ଲାଗି କି କଳାଟା ସବୁଦିନ ଲାଗି ଜୀବନ୍ତ ରହେବା। ନିଶ୍ଚିତ ଭାବରେ ଆପଣଙ୍କର କଥା ଗ୍ରହଣୀୟ ଏ, 100%। ଆଜ୍ଞା। ଯେନ୍ ମାନେ ଇଛେନ୍ ଆମ ନାଟକ ଲାଇନ୍କେ ଆସବେ ଅଭିନୟ କରବାର୍ କି, ନୂଆ ପିଢ଼ିର କଳାକାର ମାନଙ୍କୁ ଆପଣ କାଣା ସନ୍ଦେଶ ଦେବେ, କେନ୍ତା କରି ଆସବାର୍ କଥା, ପ୍ରସ୍ତୁତ ହେଇକରି କାଣା, ଏ ବାବଦରେ ଦି ପଦ କହୁନ୍। ବହୁତ ବଢ଼ିଆ। ବର୍ତ୍ତମାନ ପିଢ଼ିର କଳାକାରମାନଙ୍କୁ ମୁଇଁ ଏତ୍କି ଗୁଟେ ସନ୍ଦେଶ ଦେମି, ଆପଣ ପହଲା ନିଜକେ ନିଜେ ବ୍ୟବହାର ଶିଖିକରି ଆସୁନ୍। ମଣିଷର ବିହେଭିୟରଟା, ଆଚାର ବ୍ୟବହାରଟା ବହୁତ ବଡ଼ ଜିନିଷ୍ ହେ ସବୁ ଜାଗାରେ, ମାନେ ଆର୍ଟ ଲାଇନ୍ରେ ହଉ, ସେ ଯେକୌଣସି ଲାଇନ୍ରେ ବି ହଉ। ତାରପରେ କଳାର ମୌଳିକତାକେ ବୁଝିକରି ଆସୁନ୍। ତାପରେ କିଛି ନା କିଛି ଗୁରୁ ପଚରା ଉଚରା କରୁନ୍, ଗୁରୁମାନଙ୍କୁ, ଯେନ୍ ମାନେ ବି ଲାଇନ୍କେ ଆସୁଛନ୍। ଆରୁ ସମସ୍ତେ ଭାବୁନ୍ ଯେ କଳା ଗୁଟେ ହଉଛେ ଗଡ୍ ବ୍ଲେସ୍ ହେ, ଭଗବାନଙ୍କର ଗୁଟେ ଆଶୀର୍ବାଦ ହେ। ଏଟା କିଏ କାହା ମାର୍ ପେଟୁ ଶିଖିକରି ନାଇଁ ଆସିତା ଆଜ୍ଞା। ଏକ ତ ଜେନେରେସନ୍, ପିଢ଼ି, ବଂଶଗତ ବି ହେ, କଳା ଗୁଟେ ବଂଶଗତ। ଧରୁନ୍, ମୋର୍ ବା କୀର୍ତ୍ତନ ଗାୟକ ଥିଲା, ସତ୍ କଥା ମୁଇଁ କହୁଛେ, ମୋର୍ ବା କୀର୍ତ୍ତନ ଗାୟକ ଥିଲା ବୋଲିକିରି ମୋର୍ ବାପାର ପ୍ରେରଣା ଲାଗି ଆଜ୍ ମୁଇଁ ଗୁଟେ ସମସ୍ତଙ୍କର ପଶ୍ଚିମ ଓଡ଼ିଶା ଦର୍ଶକ ମହଲରେ ଗୁଟେ କଳାକାର ହେଇକରି ଠିଆ ହେଇପାରିଛେ। ଦର୍ଶକମାନଙ୍କର ଖୁସି ଆର୍ ଦର୍ଶକମାନଙ୍କର ଆଶୀର୍ବାଦ ଆର୍ ଦର୍ଶକମାନଙ୍କର ପ୍ରେରଣା ଲାଗି, ଭଲ୍ ପାଇବାର୍ ଲାଗି ଆଜ୍ଞା। ସେନ୍ତା ବର୍ତ୍ତମାନ ପିଢ଼ିର କଳାକାରମାନେ ବି ସେନ୍ତା ଟିକେ ଚେଷ୍ଟା କରୁନ୍। ମାନେ ଭଗବାନଙ୍କର ଆଶୀର୍ବାଦ ବୋଲିକିରି ଆସୁନ୍, ଆର୍ କଳା ଠିକ୍, କଳାର ମୌଳିକତାକେ ବୁଝିକିରି ଆସୁନ୍। ବହୁତ ଭଲ୍ କଥା। ଆପଣଙ୍କର କଥା ଆମର ନୂଆ ପିଢ଼ି ଗ୍ରହଣ କରବେ ବୋଲି ମୁଇଁ ଆଶା କରୁଛେଁ। ଶେଷେ ଗଲା ବେଲକେ ଗୋଟେ ସୁନ୍ଦର ସଂଳାପ ଆମର ଦର୍ଶକମାନଙ୍କର ଲାଗି ଶୁନାବେ। ନାଟକର ନାଁ ହଉଛେ ଗପ ହେଲେ ବି କଥାଟି ସତ। ସଂଳାପଟା ମୁଇଁ କହୁଛେଁ। LOVE, love. ଯାହା ସେକ୍ସପିୟରଙ୍କ ମତରେ ଲ୍ୟାଣ୍ଡ ଅଫ୍ ସରୋ, ମାନେ ଦୁଃଖର ଭିତ୍ତିଭୂମି, O, ocean of tear, ଅଶ୍ରୁର ସମୁଦ୍ର, V, valley of death, ମୃତ୍ୟୁର ଉପତ୍ୟକା, E, end of life, ମାନେ ଜୀବନର ଶେଷ। ବାସ୍, ପ୍ରେମ ଆଉ ଭଲ ପାଇବାରେ ନଥିଙ୍ଗ, କିଛି ବି ନାହିଁ। ହଉ ଦାସ ଆଜ୍ଞା, ଆପଣଙ୍କର ଭଳି ଜଣେ ସଫଳ ମଞ୍ଚ କଳାକାରଙ୍କୁ ଆମର ନାଟୁଆ ଜୀବନ କାର୍ଯ୍ୟକ୍ରମ ମାଧ୍ୟମରେ ଭେଟଲୁ। ଆପଣଙ୍କର ଠାନୁ ସୁନ୍ଦର ସୁନ୍ଦର ସଂଳାପ ମାନେ ଶୁନଲୁ, ଆପଣଙ୍କର ଘର ପରିବାର ବାବଦେ ବି ବହୁତ କଥା ଜାନଲୁ। ଆଜ୍ଞା। ଆପଣଙ୍କର ନାଟୁଆ ଜୀବନ ଏନ୍ତା ଆଗକେ ଆଗକେ ସଫଳତାର ସହିତ ବଢ଼ି ଚାଲୁ। ଆମର ଅଞ୍ଚଳରେ ଗୋଟେ ସ୍ୱତନ୍ତ୍ର ଛାପ ଆପଣ କଳାର ମାଧ୍ୟମରେ ଆପଣଙ୍କର ରଖିଯାଉନ୍, ଏଇଟା ହିଁ ଆମେ ଭଗବାନଙ୍କ ଠାରେ ପ୍ରାର୍ଥନା କରୁଛୁଁ। ରହୁଛୁ ଆଜ୍ଞା, ଧନ୍ୟବାଦ, ଜୁହାର। ଜୁହାର ଆଜ୍ଞା। ନାଟୁଆ ଜୀବନ କାର୍ଯ୍ୟକ୍ରମରେ ଆପଣମାନେ ଦେଖୁଥିଲେ ଆମର ଅଞ୍ଚଳର ଜଣେ ସଫଳ ନାୟକ ଅଭିନେତା ଶ୍ରୀମନ୍ତ ଦାସଙ୍କର ସହିତ ସାକ୍ଷାତକାର। ଇ ସାକ୍ଷାତକାର ମାଧ୍ୟମରେ ଆପଣମାନେ ତାଙ୍କର ବାବଦରେ ଜାନଲେ, ତାଙ୍କର ଅଭିନୟ ଜୀବନ ବାବଦରେ ଜାନଲେ। କାର୍ଯ୍ୟକ୍ରମଟା ନିଶ୍ଚିତ ଭାବରେ ଭଲ୍ ଲାଗିଥିବା ବୋଲି ମୁଇଁ ଆଶା କରୁଛେଁ। ଏନ୍ତା ଅଭିନେତାମାନଙ୍କୁ ଦେଖବାର୍ ଲାଗି ଆମର୍ ଗୁରୁଦେବ ମିଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନେ ସବସ୍କ୍ରାଇବ୍ କରୁନ୍, ଲାଇକ୍, କମେଣ୍ଟ ଦଉନ୍ ଆରୁ ସାଙ୍ଗସାଥିମାନଙ୍କୁ ବି ସେୟାର କରୁନ୍। ଧନ୍ୟବାଦ। ଜୁହାର।